ଦେଖିପାରୁଥିବ ପୁରା ସୁନସାନ ରାସ୍ତା ଏଇଟା। ରାତି ଏନ୍ତା ରାସ୍ତାରେ ଡ୍ରାଇଭିଂ, ଜଙ୍ଗଲ ପୁରା, ଏନେ କିହେ ନାଇଁନ, ଖାଲି ଆମେ ଦୁଇ ଜଣ ଖାଲି ବାଇକରେ ଯାଉଛୁ। ଏନ୍ତା ଜାଗାରେ ଯଦି କିଏ ଗୋଟେ ଯଦି ବ୍ୟାଟେରୀ ମାରଲା ବେଲେ ଜୀବନ ଠକ୍ କରବା। ଏ ବୋ, ହ୍ୱାଇଟ୍ ଶାଢ଼ୀରେ ପିନ୍ଧି। କଟ କଟ ଯାଉଛେ ଗଡ଼ି ଲୋ ଶଗଡ଼ ଗାଡ଼ି। ଏ ଧନ ନାଇଁ ଦେ ଯାଉଛେ ଗଡ଼ି ଗୋ ଶଗଡ଼। କି ଏବେ ଆମର ହେ ଡୁଲିରୁ ସାମ୍ନାରେ ଗୋଟେ ଡୁଲିଟେ ଅଛେ, ଗଛର ପଛାଡ଼େ ଗୋଟେ ଡୁଲିଟେ ଅଛେ। ସେ ଡୁଲିରୁ କାଁ ହେଲା କି, ଏନ୍ତା ହେଲା କି ମାନେ ସେ ବରହା ଫରହା ମାନେ ନାଇଁ ଥିସନ୍ କେଁ, ସେମାନେ ଚାଲଲେ ରାତିରେ ବେଲେ କେନ୍ତା ଲାଗ୍ବା, କୁକୁର ବି ଗଲେ ହେନ୍ତା। ମାନେ ସେ ବରହା ଗୁଟେ ଆମର ସାମ୍ନାରୁ ଜଷ୍ଟ କ୍ରସ୍ କଲା, ତ ଆମର ଜୀବନ ଧକ୍ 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 କଲା। So hello guys, hello, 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 welcome ସମସ୍ତଙ୍କୁ ମୋର ନ୍ୟୁ ବ୍ଲଗ୍ରେ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ବହୁତ ଭଲସେ ନିଜ ଲାଇଫ୍ ଏନ୍ଜୟ କରୁଥିବେ, ଆଉ କେବେ ବି କେନ୍ସି ବିଜନେସ୍ ନେଇକରି ରିଗ୍ରେଟ୍ ନେଇ କରୁଥିବେ। ଠିକ୍ ଅଛେ, ତ ଆଜି ହଉଛେ 31 ଡିସେମ୍ବର ଆଉ 2022ର ଲାଷ୍ଟ ଦିନ। ଆଉ ଆଜିର ଦିନେ ଧୁମଧାମ ସେ ଲୋକ୍ ପାର୍ଟି କରସନ୍, ମଜା କରସନ୍, ବହୁତ ମସ୍ତି କରସନ୍ ସାଙ୍ଗସାଥି ମାନଙ୍କର ସାଙ୍ଗେ, ଫ୍ୟାମିଲି ସାଙ୍ଗେ। ଠିକ୍ ଅଛେ, ତ ଆମର ବି ସେଇ ସେମ୍ ପ୍ଲାନ୍। ଆମେ ସବୁ ବର୍ଷର ଲାଷ୍ଟ ଦିନେ 31 ତାରିଖ ଆମେ ଧୁମଧାମ ସେ ପାର୍ଟି କରସୁଁ। ଗଲା ବର୍ଷ ଆମର ଗୁଟେ ସାମ୍ନାରେ ଚାନ୍ଦଲି ଡଙ୍ଗର ବୋଲି ଅଛି ଗୁଟେ ବ୍ଲଗ୍ଟେ ମୋର, ଦେଖିଥିବ, ସେ ଉପରେ ଆମେ କ୍ୟାମ୍ପିଂ କରିଥିଲୁ ରାତି। ତ ଆମେ ଭାବନୁ କି ଇ ବର୍ଷ ବି ସେନ୍କେ ଯିମା ବୋଲିକରି। ଫେର୍ ଭାବଲୁ ଟିକେ କାଣା ଏତେ ସାମାନ ବୁହିବ ଏତେ ଉପର ତକ୍ ବୁଆ, ବହୁତ ହଇରାଣ ହେବାକେ ପଡ଼୍ସି। ତ ଆମେ ବି ଇଥର ପ୍ଲାନ୍ କରିଛୁଁ କି ଆମେ ଆମର୍ ଦୋସ୍ତ ସୁଦାମ ଘରର୍ ଗୁଟେ ଖେତ୍ଟେ ଅଛେ ତାକର୍, ଯେନେ ତାକର୍ ଚାଷ୍ ବାଡ଼ି ହେସି, ସେନେ ତାଙ୍କର୍ ଗୁଟେ ଘରଟେ ବନା ହେଇଛେ, ଏନ୍ତା ଗୁଟେ ରାତି ଶୁଇବାର୍ ଲାଗି, ଜଗବାର୍ ଲାଗି, ଯେନ୍ ଧାନ୍କେ ଜଗବାର୍ ଲାଗି ସେନେ ଗୁଟେ ଜାଗାଟେ ବନା ହେଇଛେ। ତ ସେନେ ଆମେ ରହେମୁ ରାତି ସାରା, ବକ୍ସ ଫକ୍ସ ବଜାମା, ଗାନା ଫାନା ବଜାମା, ନାଚ୍ମା, ଖାଏମା, ପିଇମା, ଧୁମ୍ ମଜା କର୍ମା ହେଲା। ଦୁର୍କୁଟା ମଜା ଲାଗ୍ବା ଆଜି। ଆଉ ଆମକୁ ଜଏନ୍ କରବେ ରାହୁଲ। ରାହୁଲ ଆଉଛନ୍ ଆମର୍ ବରଗଡ଼ରୁ। ସେ ସକାଲୁ ସକାଲୁ ଆସ୍ଲେ ନା, ବାକି ସେ ବହୁତ ଟ୍ରେନ୍ ମିସ୍ ହେଇଗଲା, ତ ସେ ଏବେ ବସ୍ରେ ଆସୁଛନ୍। ତ ଏବେ ଯିମା, ତାଙ୍କୁ ପିକ୍ କରିକିରି ଆଏମା, ଆଉ ତାର୍ ପରେ ଆମେ ଆମର୍ ପାର୍ଟି କର୍ମା, ଠିକ୍ ଅଛେ। ତ ସବୁ ଆରେଞ୍ଜମେଣ୍ଟ କର୍ମା, କଲେ କଲେ କରି ଆମେ 2, 3 କି 4 ବଜେ ତକ୍ ଆମେ ବାହାରି ଯିମା, ଠିକ୍ ଅଛେ। ତ ଏବେ ଟାଇମ୍ଟା ହେଇଛେ 9:30, ଠିକ୍ ଅଛେ। ତ 11 ବଜେ ରାହୁଲ ପହଞ୍ଚିବେ, ଯାଇକିରି ଆନି ପକାମା। ତ चलो शुरू करते हैं। ଆମର୍ ଭୁଜିଟା କେନେ କର୍ମୁ ଜାନିଛ? ଆମର୍ ଭୁଜିଟା କର୍ମୁ ଇନେ, ଇ ଯେନ୍ ପାହାଡ଼ ଦେଖୁଛ, ଇ ପାହାଡ଼ର ତଲେ ଇନେ ଗୁଟେ ଜାଗାଟେ ଅଛେ, ସୁଦାମଙ୍କର ଖେତ୍ ଅଛେ ଇ ଏରିଆରେ, ସେନେ ଆମେ ଭୁଜି କରବାକେ ଯାଉଛୁଁ, ଠିକ୍ ଅଛେ। ତ ଏଇଟା ମୁଇଁ ଆଇଥିଲି ରାହୁଲକେ ନେଇ, ତ ରାହୁଲ ଏଇଟା ସାମ୍ନାରେ ଅଛନ୍, ଠିକ୍ ଅଛେ। ଆଉ ରାହୁଲ, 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 ଆହୋ, କାଣା ଖବର? ହୋ, ଭଲ୍ ଭଲ୍। ବଢ଼ିଆ, ବଢ଼ିଆ, ବସ, ବସ। ତ ଯିବା କେ ହୋ, ବକ୍ସ ଟିକେ ଆନି ଯିମା, ବ୍ୟାଟେରୀ ଫ୍ୟାଟେରୀ ଟିକେ। ଠିକ୍ ଅଛେ ତ? ଏ ବାଟୁ କା ପଲା ମାନ। ଆମେ ଏଇଟା ରାହୁଲକେ ପିକ୍ କରିଦେଲୁ କଲେ କଲେ କରି, ଠିକ୍ ଅଛେ। ଆଉ ପଛାଡ଼େ, ହଁ, ତ ପଛାଡ଼େ ଆମର ଅମିତ ଦୋସ୍ତ ଅଛନ୍, ହେଟା ଅଫିସର ବାଲା ଦୋସ୍ତ। ଆଉ ଏଇଟା ହଉଛନ୍ ଆମର ରାହୁଲ, ଠିକ୍ ଅଛେ। ଆଉ ଆମେ ଏଇଟା ଅଛୁଁ ଗୁଟେ ବ୍ୟାଙ୍କର ସାମ୍ନାରେ, ଯେନେ କି ଆମର ନିକେଶ ଦୋସ୍ତର ଛୋଟିଆ ମୋଟିଆ ଗୁଟେ କାମ ଅଛେ। ସେ କାମ ସାରିକି ଆମେ ଡାଇରେକ୍ଟ ବକ୍ସ ନେମୁ, ବ୍ୟାଟେରୀ ନେମୁ, ଆଉ ମାର୍କେଟିଂ ସାମାନ ଯେତେ ବି ଅଛେ, ଘଣ୍ଟେ ଭିତରେ ସାରିକିରି ଡାଇରେକ୍ଟ ଆମେ ଆମର ଆଡ୍ଡାକେ ପଲାମୁ, ଠିକ୍ ଅଛେ। ତ କଲେ କଲେ କରି ଯିମା ସେନ୍କେ। ଆମର ସୁଦାମ ଦୋସ୍ତ ଅଲରେଡ଼ି ସେ ଜାଗାରେ ଅଛନ୍, ତାଙ୍କର ଯେନ୍ ଖେତେ ଅଛନ୍, ସେ ସବୁ ଆରେଞ୍ଜମେଣ୍ଟ ସେନେ କରୁଛନ୍। ଆମେ ଯାଇକିରି ଡାଇରେକ୍ଟ ଖାଲି ଏନେ ଏଣ୍ଟ୍ରି ମାରମୁ, ସାମାନ ନେଇକି ଯିମୁ, ତାପରେ ଶୁରୁ ହେବା ଆମର ପାର୍ଟି, ଠିକ୍ ଅଛେ। ଚଲୋ, ତ ଏଇଟା ଅଧା ଘଣ୍ଟା ହେଇଗଲାନ ଆମର ଦୋସ୍ତକେ ଆମେ ୱେଟ୍ କରୁଛୁ, ବାକି ଆମର ଦୋସ୍ତ ନାମୋ ନିଶାନ ନାଇଁନ, ଠିକ୍ ଅଛେ। ସେ ଭିତରେ କାଣା କରୁଛନ୍ ଯେ କିଏ ଜାନେ, ବୋର୍ ଲାଗିଗଲାନ ୱେଟ୍ କରି କରି। ଦେଖୁ ଆଉ କେତେ ଟାଇମ୍ ଲାଗ୍ବା। ବନ୍ଧୁଗଣ ଦୁଇଟା ଆଇଲେ, କଲେ କଲେ କରି ଇମାନଙ୍କୁ ୱେଟ୍ କରିଥିନୁ, ଇମାନେ ବହୁତ ଆମକୁ ହଇରାଣ କଲେ। ପାଖାପାଖି ଘଣ୍ଟେ ଆମର ଟାଇମ୍ ୱେଷ୍ଟ କରିଛନ୍ ଇମାନେ। ଇମାନେ ତ ନାଇଁ, ଆମର ପଛାଡ଼େ ଯେନ୍ ବଇଛନ୍ ସେମାନଙ୍କର ଲାଗି ଆମର ଗୁଟେ ଘଣ୍ଟା ୱେଷ୍ଟ ହେଇଛେ। ବହୁତ ଖରାପ ଲୋକଟେ ହୋ, ଜାନିଛ ତ, ପୁରା ଘଣ୍ଟେ 1.5 ଘଣ୍ଟା। ତ ଏଇଟା ବକ୍ସ ଆନନୁ ଆମେ କଲେ କଲେ କରି, ଏଇଟା ବଜାମା ରାତି ସାରା। ହଁ, ବୋର୍ କରୁଛେ, ଠିକ୍ ଅଛେ, ତୁଇ ବୋର୍ ନି ହୋ ତାହେଲେ। ତ ଏବେ ନେମା ଆମେ ମଟନ୍, ମଟନ୍ର ସେ କୁଟା ଭଜା ଫୁଟା ଭଜା ଯାହା ଅଛି ସବୁ ନେମା କଲେ କଲେ କରି। କେନ୍ତା ଜୁଗାଡ଼ ଚାଲିଛେ ଦେଖିପାରବ। ହେଲା ତ ହୋ ଭଲସେ। ଏ ବାବା, ବାବା, ବାବା। ରାହୁଲ ଲୁକି ଗଲେ କଲେ କଲେ କରି। ମୁଇଁ ରଖମି ଏଟା, ଥାଇ ଦିଅ। ତ ଏବେ ଆମେ ଯିମା କଲେ କଲେ କରି, ଚାଲ। ତ ଫାଇନାଲି, ଫାଇନାଲି, ଫାଇନାଲି ଏଇଟା ଆମେ ଆମର ଜାଗାକେ ପହଞ୍ଚି ଗଲୁ, ଠିକ୍ ଅଛେ। ଆଉ ଏଇଟା ଆମେ ଯେନେ ଭୁଜି କରସୁଁ ସବୁଥର, ଯେନ୍ତା କି ଆମର ପୁରୁଣା ବ୍ଲଗ୍ ଦେଖିଥିବ, ସେ ବ୍ଲଗ୍ରେ ଯେନ୍ ଗୁଟେ ଘରଟେ ଅଛେ, ସିଙ୍ଗଲ ରୁମ୍ ବାଲା ଗୁଟେ ଘରଟେ ଅଛେ, ସେ ଘରରେ ଏକା ଆମେ ଏବେ ଭୁଜି କରମୁ, ଆମର୍ ପାର୍ଟି କରମୁ। ରାତି 12 ବଜେ ଆମେ ୱେଲକମ୍ କରମୁ 2023କେ, ଠିକ୍ ଅଛେ। ଆଉ ଏବେ ଯେନ୍ ହିସାବେ ଆମେ ଆଇଛୁ, ପାଗଲ ହେଇଯିବ। ପଛଆଡ଼େ ଆମର୍ ଗାଡ଼ି ଅଛେ, ଆଉ କେତେ ସାମାନ ଅଛେ ଦେଖ। ଇଟା ଗୁଟେ, ଇଟା ଗୁଟେ, ଆଉ ହେଟା ଗୁଟେ। ଦିଶୁଥିବା ନେ କହି ନି ପାରେ, ଲାଇଟ୍ କମ୍ ଅଛେ, ଠିକ୍ ଅଛେ। ଇଟା ଗୁଟେ ସାମାନ, ଇଟା ଗୁଟେ ସାମାନ, ଠିକ୍ ଅଛେ। ଆଉ ଇଟା ଗୁଟେ ତମର୍ ଡେବ୍ରି ହାତ ପୁରା ଛିଡ଼ି ଯାଇଛେ ପୁରା, ଯେନ୍ତା ଲାଗୁଛେ କହେଲେ ନି ସରେ। କାହିଁ ତ ଆମର୍ ଇ ରାସ୍ତା ବହୁତ ଖରାପ ଅଛେ। ଟ୍ରାକ୍ଟର ଫ୍ରାକ୍ଟର ମାନେ ଯାଏସି ବୋଇଲେ ଡ୍ୟାମ୍ ଅଛେ ସାଇଡ୍‌ରେ, ତ ସେ ରାସ୍ତା ଲାଗି ଗାଡ଼ି ଚଲାବାରେ ବହୁତ ଅସୁବିଧା ହେସି। ଖାଲ୍ ଢିପ୍ ମାନେ କେନ୍ ଅନ୍ଧାରେ ତ କେନ୍ କେନ୍ ବୁଟା ଭିତରକେ ବି ଢୁକେଇ ଦେଲି ଗାଡ଼ି, ବାକି କାଁ କରବ? ଆବାର୍ ଥିଲା ଆମକୁ ଭଲସେ, ଯେନ୍ତା ହେଲା ଆମେ ରାଇଡର, ଭଲ୍ ରାଇଡର ଆମେ, ତ ବଢ଼ିଆ ଗାଡ଼ି ଏକା ଚଲାମୁ, ଠିକ୍ ଅଛେ। ତମର୍ ବନ୍ଧୁଗଣ ମାନେ ସେନେ ପୁଟା ଧୁଉଛନ୍ କଲେ କଲେ କରି। ବନ୍ଧଟେ ଅଛେ, ଯେନ୍ ବନ୍ଧ ଯେନ୍ ଆମେ ଗାଧସୁଁ ଦେଖିଥିବ, ସେ ବନ୍ଧରେ ମାନେ ପୁଟା ଧୁଉଛନ୍। ଆଉ ଏନେ ଟିକେ ଡର୍ ଲାଗୁଛେ, କାହିଁ ତ ଚାରିଆଡ଼େ ସୁନସାନ, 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 ଅନ୍ଧାର ବିଟ୍ ବିଟ୍ ଅଛେ, ଠିକ୍ ଅଛେ। ଖାଲି ପକ୍ଷୀ ମାନକର୍, ସେ କିରା ମାନକର୍ ସାଉଣ୍ଡ ଖାଲି ଶୁନବ ଏନେ, ହେଲା, କରୁଛନ୍ ଖାଲି, ଠିକ୍ ଅଛେ। ତ ଆମେ ଯିମା ଚାଲ ଏବେ ଆମର୍ ଦୋସ୍ତି ମାନକର୍ ନିକେ, ଇଟା ଥାଉ ଇନେ। ଜହ୍ନ ମାମୁ ଅଛନ୍ ଆମର୍ ଉପରେ, ଯେନ୍ତା ଦେଖି ପାରବା, ଇଟା ହଉଛନ୍ ଆମର୍ ଜହ୍ନ ମାମୁ, କଲେ କଲେ କରି ଆମକୁ ଲାଇଟ୍ ଦଉଛନ୍, ଆମକୁ ଉଜାଲା ଦଉଛନ୍, ଠିକ୍ ଅଛେ। ଆଉ ଆମର୍ ହାତେ ବି ଗୁଟେ ଖତରା ଜିନିଷଟା ଆମେ ଧରିଛୁଁ, ଦେଖି ପାରୁଥିବ, ଦେଖେଇ ଦଉଛେଁ ରହ। ହଉଛେ ଆମର୍ ଟର୍ଚ, ଯେନ୍ଟା ଆମେ ହାତେ ଧରିଛେଁ, ଲାଇଟ୍, ଠିକ୍ ଅଛେ। ଆଉ ଇନ ହଉଛେ ଆମର୍ ବନ୍ଧ, ଯେନ୍ଟା ଆମର୍ ଦୋସ୍ତ ମାନେ ଅଛନ୍। ଇଏ, ଇଟା କାଣା ଲମିଛେ ଦୋସ୍ତ? ଓ ଦୋସ୍ତ, କାଣା ଲମିଛେ ଇଟା? ଓ, ଇଟା ହଉଛନ୍ ଆମାମ ଦୋସ୍ତ, ଇଟା ହଉଛନ୍ ଆମର୍ ଟାକି ଦୋସ୍ତ, ଆଉ ହେଟା ହଉଛନ୍ ଆମର୍ ଗୁଦାମ ଦୋସ୍ତ, ଠିକ୍ ଅଛେ। କଲେ କଲେ କରି ତିନି ଜଣ ତିନିଟା କାମ କରୁଛନ୍। ଓକେ, ଏକ ନମ୍ବର, ଏକ ନମ୍ବର, ବଢ଼ିଆ କାମ କରୁଛ। ଚଲ, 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 ସଫା କର, ସଫା କର, ଲାଗି ପଡ଼, ଲାଗି ପଡ଼, ଜଲଦି ଦିଅ। କାଁ ବୋଲୁଛ? ପାରବ, ଇଟା ହଉଛେ ଆମର୍ ସେ ପୁଟା ଅତି ଫତି ଯାହା ବୋଲସନ୍ ତାକେ, ଏତେ ବି ଭଲସେ ନା ଜାନିନି, ଠିକ୍ ଅଛେ। ତ ଇଟା ହଉଛେ ଆମର୍ ଦୋସ୍ତ ସଫା କରୁଛନ୍। ଇଟା ହଉଛେ ବସ୍ତାରେ ସାମାନ ଦୁର୍ଗୁଟା ଅଛେ, ଦେଖ। ଇଟା ଏଥି ଭିତରେ ଅଛେ କମ୍ବଲ ମାନେ, ଇ ଭିତରେ ଅଛେ ପାଲ୍, ଠିକ୍ ଅଛେ, ଯେନ୍ଟା ପକେଇକରି ଆମେ ଶୁଇମୁ। ଆଉ ଇଟା ହଉଛେ ପାନି ପୁନା ଅଛେ, ବାଲ୍ଟି ବୁଲ୍ଟା ବହୁତ କାମ ଦେବା ପାନି ପୁନା ରଖବାର୍ ଲାଗି। ଆଉ ମୋର୍ ବନ୍ଧୁଗଣ ମାନେ ଆଗାଡ଼େ ଯାଉଛନ୍, ଦେଖେଇ ଦଉଛନ୍ ରହ। ହେନେ ମୋର୍ ବନ୍ଧୁଗଣ ମାନେ କଲେ କଲେ କରି ଯାଉଛନ୍, ଇନ ଅଛନ୍ ଆଦିଟା, ଠିକ୍ ଅଛେ, ଦୁସ୍ତ ମାନେ କହି ନି ପାରେ। ଯାଉଛନ୍ ଏନା, ଠିକ୍ ଅଛେ। ଆଉ ଇଟା ହଉଛନ୍ ରାହୁଲ, କଲେ କଲେ ଯେନ୍ତା ଦେଖି ପାରୁଥିବ। ଆଉ ଇ ସାମାନକେ ଆମେ ବୋହି କରି ନେବାର୍ ଥି ଗାଡ଼ିରେ ବଡ଼ା କଷ୍ଟ ହେଇଯାଉଛେ, ଫେର୍ ବି ଆମେ ନେମା, କାହିଁ ତ ଆମର୍ କାମ୍ ଇଟା ଏ। ଆଇଛୁ ମଜା ମସ୍ତି କରବାର୍ ଲାଗି, ଆଡଭେଞ୍ଚର କରବାର୍ ଲାଗି। ଇଟା ହଉଛେ ଶସ୍ତା ଆଡଭେଞ୍ଚର, ବାକି ମଜା ଲାଗ୍ସି ଏଥିରେ, ଠିକ୍ ଅଛେ। ତ ଚାଲ ଯିମା କଲେ କଲେ କରି। ମସ୍ତିଟା ଚୁଇଲ୍ ରେଡି କରୁଛନ୍, ତ ଏଥିରେ ଆମେ ଆମର୍ ଚିକେନ୍, ମଟନ୍ ଯାହା ଅଛେ ସବ୍ ରାନ୍ଧମୁ କଲେ କଲେ କରି। ଆମେ ଏଇଟା ଆମର୍ ଜାଗାକେ ପହଞ୍ଚି ଗଲୁ, ଆମର୍ ଡେଷ୍ଟିନେସନ୍‌କେ, ଯେନ୍ଟା ହଉଛେ ଆମର୍ ସୁଦାମ ଘରର୍ ଦୋସ୍ତର ଖେତ୍‌କେ ଆଇଛୁ ଆମେ ଏଇଟା, ଠିକ୍ ଅଛେ। ଆଉ ଚାରିଆଡ଼େ ତାଙ୍କର ଧାନର ଜମି ଅଛେ, ଆଉ ପୁରା ଜଙ୍ଗଲେ ଜଙ୍ଗଲ। ଏଟା ଦେଖି ନି ପାରୁଥିବ, ଠିକ୍ ଅଛେ। ଏନେ ବରହା ଫରହା ମାନେ କାକଣା ମାନେ ଘୁଷୁରି ଫୁଷୁରି ମାନେ ଦୁର୍ଗୁଟା ଅଛନ୍। ଆଉ ଆମେ ଏବେ ଟାଇମଟା ହେଇଛେ ରାତିର୍ 8, ଠିକ୍ ଅଛେ। ଆଉ ଆମେ ତ ଆମେ ଏବେ ଆମର୍ କାମ ଷ୍ଟାର୍ଟ କରିଦେମୁ। ଇନେ ଆମେ ଲାଇଟିଂ ଟିକେ କରିଦେମୁ, ଟେଣ୍ଟ ବି ଟିକେ ବନେଇଦେମୁ। ତାରପରେ କାହିଁ ତ ରାତି ବହୁତ ଥଣ୍ଡା ଲାଗ୍ବା। ମାହା, କିଏ ଗୁଟେ ହେଇ ଭିତରୁ ଆସୁଛେ ବୋଲିକି ଯେନ୍ ସାଉଣ୍ଡଟେ ହେଲା ଯେ ଡରି ଗନୁ ଆମେ। ମାହା, କୁକୁର ବି ଡରେଇ ଦଉଛେ ଆମକୁ। ତ ଆମର୍ ଦୋସ୍ତ ଇଟା କଲେ କଲେ କରି ଏବେ ପୁଆଲର ଥ୍ରୁରୁ ନିଆଁ ଜଲାଲେ, ଆଉ କଲେ କଲେ କରି ନିଆଁ ବି ଜଲିଗଲା, ଠିକ୍ ଅଛେ। ଆମର୍ ଦୋସ୍ତ ପୁରା ଦେଶୀ ଲୋକଟେ, ପୁରା ତାଙ୍କର ଭିତରେ ଦେଶୀ ସବୁ ଜିନିଷ ଅଛେ, ଦେଶୀ କଳାକାରଟେ ଇଟା ହେଲା, ଠିକ୍ ଅଛେ। ଆରାମସେ ନିଆଁ ଜଲିଗଲା, ଦେଖ, ଏକ ନମ୍ବର। ଏବେ ଆମେ କଲେ କଲେ କରି ପୁଟା ଭଜା କରମୁ, ଆଉ ତାରପରେ କୁଟମୁ ଚିକେନ, ନାନ୍ ଫାନ୍ ସବୁ ଆନିକରି ଖାଏମୁ, ଆଉ ତାରପରେ ମଜା କରମୁ, ରାତ ସାରା ନାଚମୁ। ଏବେ ଇଟା ଆମେ ଯାଉଛୁଁ କାହିଁ କହ ତ, ଏବେ ଯାଉଛୁଁ ଆମେ ଏଟା ନାନ୍ ଆନି ଯାଉଛୁଁ, ନାନ୍ ଆନମୁ। ନାନ୍ ସାଙ୍ଗେ ସାଙ୍ଗେ ଆମେ ଯାହା ବି ଜିନିଷ ମାନେ ଅଛେ, ଥମ୍ସଅପ୍ ଫମ୍ସଅପ୍ ଯାହା ବି ଜିନିଷ ଅଛେ ସବୁ ଆନମୁ। ଆଉ ନିଜେ ଆମେ ମଟନ୍ ରାନ୍ଧମୁ, ଚିକେନ ରାନ୍ଧମୁ, ଆଉ ରାତି ସାରା ଖାଏମୁ, ରାତି ସାରା ନାଚମୁ, ରାତି ସାରା ମଜା କରମୁ, ଠିକ୍ ଅଛେ। ତ ରାସ୍ତା ବହୁତ ଖରାପ ଅଛେ, ଯେନ୍ତା ଦେଖି ପାର। ବାକି ଆମର ଅମିତ ଦୋସ୍ତ ବହୁତ ବଢ଼ିଆ ସେ ଗାଡ଼ି ଚଲାଉଛନ୍, ମଲା ମଣିଷ। ଏଇ ହେ ହେ ହେ, ଠିକ୍ ଅଛେ, ଇଟା ଡ୍ୟାମ୍ ଦେଇକରି ଆମେ ଯାଉଛୁଁ। ଦେଖିପାରବ, ବାଟିକା କେତେ ସୁନ୍ଦର ହିସାବେ ସଜା ହେଇଛେ, ବହୁତ ସୁନ୍ଦର ଅଛେ। ଓକେ, ଓ ଏକ ନମ୍ବର, କତଇ ଜହର। सवेरे का मेरे तू सूरज ना रे। ତ ନାନ୍ is ready. ନାନ୍ ନେଇକରି ଏବେ ଯିମା କଲେ କଲେ କରି ଆମର ଆଡ୍ଡାକେ, ଠିକ୍ ଅଛେ। ସବ୍ ଏଇନେ ନାନ୍ ଅଛେ, ଠିକ୍ ଅଛେ, ଏଇନେ ଖଲି ଦନା ବି ଅଛେ, ଗ୍ଲାସ୍ ବି ଅଛେ, ଠିକ୍ ଅଛେ। ତ ଏଇଟା ଆମେ ଡ୍ୟାମ୍‌ର ଆରି ଆରି ଯାଉଛୁଁ ଏଇଟା କଲେ କଲେ କରି, ଠିକ୍ ଅଛେ। ଆଉ ଜଙ୍ଗଲ ଭିତରକେ ଗଲେ ଥଣ୍ଡା ନି ଲାଗବାର୍, ଆଉ ଜଙ୍ଗଲରୁ ବାହାରକେ ବାହାରିବା ଭୟଙ୍କର ଥଣ୍ଡା ଲାଗୁଛେ। ଲାଗୁଛେ କି ଥଣ୍ଡା ମାସ ଆଏ, ଆଉ ଯଦି ଜଙ୍ଗଲ ଭିତରକେ ପଲେଇ ଗଲ ବୋଲେ ଲାଗୁଛେ କି ଗରମ ମାସ ଆଏ। ଆଉ ଝାଲ୍ ଗମ ଗମ ହେଇଯାଉଛେ ଜଙ୍ଗଲ ଭିତରେ। ये सुनसान सड़क और ये काली रात, मजेदार। ଦେଖି ପାରୁଥିବ, ପୁରା ସୁନସାନ ରାସ୍ତା ଏଇଟା। ଆର୍ ରାତି ଏନ୍ତା ରାସ୍ତାରେ ଡ୍ରାଇଭିଂ, ଜଙ୍ଗଲ ପୁରା, ଏନେ କିହେ ନାଇନ, ଖାଲି ଆମେ ଦୁଇ ଜଣ ଖାଲି ବାଇକରେ ଯାଉଛୁ। ଏନ୍ତା ଜାଗାରେ ଯଦି କିଏ ଗୋଟେ ଯଦି ବ୍ୟାଟେରୀ ମାରଲା ବେଲେ ଜୀବନ ଧକ୍ କରବା। ଏ ବୋ, ହ୍ୱାଇଟ୍ ଶାଢ଼ୀରେ ପିନ୍ଧି, ହ୍ୱାଇଟ୍ ଶାଢ଼ୀରେ ଯଦି କିଏ ଏଣ୍ଟ୍ରି ମାରଲା, ଜୀବନ। ଠିକ୍, ମତେ କେନ୍ତା ଲାଗୁଛେ କହ ତ? ଯେନ୍ ମୁଭି ମାନକୁ ନାଇଁ ସିନ୍। ଏ, ତୁଇ ମୋର୍ କାଣା ଶୁନବୁ ଦେଖ, କହିଦେବୁ। ଆମର୍ ଦୋସ୍ତ ଟିକେ ଡରି ଯାଉଛନ୍। ଟିକେ ଡରାବାକେ ଚେଷ୍ଟା କରୁଛେ, ଲେକିନ୍ ଟିକେ। ଆଉ ଇଟା ଲାଇଭ୍ ଯେନ୍ ଭ୍ୟୁଟା ଅଛେ, କହେଲେ ନି ସରେ, ଯେନ୍ତା ଦିଶୁଛେ ଇ ଭ୍ୟୁଟା। ଆଉ ଏନ୍ତା ଏକ୍ସପିରିଏନ୍ସ କରିଥିବା କଥା ଲାଇଫରେ, ଯାହା କର କି ନି କର, ରାତି ଜଙ୍ଗଲ ଭିତରେ ଦିନେ ରହେବାର କଥା। ତାର୍ ବି ଗୁଟେ ଅଲଗା ମଜା ଅଛେ, ତାର୍ ବି ଗୁଟେ ଅଲଗା ପ୍ରକାର ଏକ୍ସପିରିଏନ୍ସ ଅଛେ। ତ ସବୁ ପ୍ରକାର ଏକ୍ସପିରିଏନ୍ସ ଲାଇଫରେ ଫେସ୍ କରିଥିବା କଥା। ରାସ୍ତା ଦେଖୁଛେ ତ? ଏ ବାବା, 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 ଦେଖ, ଦୋସ୍ତ, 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 ତମର ପୁରା ଭରସା ଅଛେ ମତେ, ପୁରା ଭରସା ଅଛେ, ତମେ ଭଲ୍ ଡ୍ରାଇଭର ମୁଇଁ ଜାନିଛେଁ। ଆଉ 2-3 ବର୍ଷ ପରେ ମୋ ଡ୍ରାଇଭର ତମକୁ ଏକା ରଖମି। BMW ର ଡ୍ରାଇଭର ବନ ଦୋସ୍ତ, BMW ର ଡ୍ରାଇଭର ବନ ତମେ, ହେଲା। ତ ମୋର୍ ଦୋସ୍ତ ମାନେ ଇଟା ଏକ ନମ୍ବର ସେ ଖାନା ବନଉଛନ୍, ମତେ ବହୁତ ଖୁସି ଲାଗୁଛେ, ଏତେ ମେହନତ କରୁଛନ୍। ତୋତେ ଗୁଟେ କାମ ଦୁଛେଁ ଦେଖ, ଭିଡିଓ ବନାଲେ ବହୁତ ଟାଇମ୍ ଅଛେ, ହେଲା, ମୁଇଁ ତ ଇଆଡ଼େ ଅଛେଁ। ହେ ଯେତ୍କି ହାଡ଼େ ଦେଖ, ହାଡ଼େ ଦେଖ। ଓକେ। ଏଟା ଯାହା ଦିଶୁଛେ। ଓକେ। ଏଟାକେ ପୁରା ସବୁକେ ଝାଡୁ ମାର, ଝାଡୁ ଆନି ଦେଇଛେ, ଏଟା ସାଇଡ୍ କର। ଓକେ। ବେଡ୍ ଫେଡ୍ ସବୁ ରେଡି କର। ଓକେ। ଯାଇକରି ବସି ବୁସା ହେବା, ହେଲା। ଓକେ। ତ ଇଟା ହଉଛେ ଆମର୍ ରାତିର ଟେଣ୍ଟ ବନବା, ତାମାନେ ଇଟା ବେଡ୍ ବନାମୁ ଆମେ। ତ ଏତେ ଲେୟାର କରା ହେଇଛେ, ଇଟାକେ ଦେଖି ପାରୁଥିବ, ହେ ହିସାବେ ଲେୟାର କରା ହେଇଛେ। ତ ଇନୁ କେହି ବି ବାହାରକେ ନି ଯାଇ ପାରବେ, ଠିକ୍ ଅଛେ। ଆଉ ଇ ପାଲ୍କେ ଆମେ ଏନ୍ତା ହିସାବେ ପକାମୁ ଯେ ନାଇଁ କେଁ ପୁରାପୁରି ଗୁଟେ ପ୍ରକାର କଭର କରିଦେବା ସବୁ ଆଡୁ, ଯେନ୍ତା କି ବାହାରୁ କିଏ ଗୁଟେ ବି ଆସି ନି ପାରନ୍, ଚାଟିଟେ ବି ଆସି ନି ପାରେ। ସେ ହିସାବେ ଆମେ ଏଟାକେ ଆରେଞ୍ଜ କରମୁ, ଠିକ୍ ଅଛେ। ଆଉ ଆମର୍ ଦୋସ୍ତ ପୁଟା ଭଜା ଅଲମୋଷ୍ଟ ରେଡି କରିଦେଲେନ, ଆଉ ଟିକେ 5-10% ଖାଲି ସିଝବାର ଅଛେ। ତ ଆମର୍ ଦୋସ୍ତ ରହେଲେ କେନ୍ସି ବି କାମ୍, ମାନେ ଯଦି 5 ଘଣ୍ଟା ଲାଗବାର ଥିଲେ, ଆମର୍ ଦୋସ୍ତ ରହେଲେ ସେଟା 5 ମିନିଟ୍ରେ ଖତମ୍ ହେଇଯାସି। ଆମର୍ ଦୋସ୍ତ ବହୁତ ମଲ୍ଟି ଟ୍ୟାଲେଣ୍ଟେଡ୍ ଲୋକଟେ। ତ ଦେଖ, ଏଇଟା କେନ୍ତା ହିସାବ ବନା ହେଲା। ତ ଏଇଟାକେ ଆମେ ଉପରକେ ଟେକି ଦେମୁ କଲେ କଲେ କରି, ବୁଝିଲ? ତ ତାର୍ ଦ୍ୱାରା କାଣା ହେଇଯିବା, କିଛି ବି ଆସି ନି ପାରେ। କଣା କୁଣି ଥୋଡ଼ି ନା ଅଛି ଯେ ଗଲି ଯିବା କେଁ, ନି ଗଲେ ଆରାମସେ ଏକ ନମ୍ବର ହେବା। ଦେଖ କେନ୍ତା ହିସାବେ ରଖା ହଉଛେ ଏଇଟା, ଠିକ୍ ଅଛେ। ତାମାନେ ଏଇଟା ଏନ୍ତା ହିସାବେ ରଖା ହଉଛେ ଯେ ଇଟା ତାମାନେ ପାଲ୍ଟା ଉଠିକରି ରହେବା, ଏନ୍ତା ହିସାବେ ରହେବା। ତ ଆମର୍ ମୁଡ୍ ପଛାଡ଼େ କେନ୍ସି ବି ଜିନିଷ୍ର ଆଏବାର୍ ଚାନ୍ସେସ୍ ବହୁତ କମ୍ ରହେବା, ଠିକ୍ ଅଛେ। रिस्क है तो जिंदगी है। ଯଦି ତମର ଲାଇଫରେ କିଛି ରିସ୍କ ନାଇନ, ଯଦି ତମେ ଏନ୍ତା କାମଟେ କରୁଛ ଯେନ୍ କାମରେ 5% ବି ରିସ୍କ ନାଇନ, ତ ସେ କାମର କରି କରି ମଜା କାଣା? ତ ଇନେ ଆମର ବହୁତ ରିସ୍କ ଅଛେ କି ସାପ୍ ଆଏବା, ବାଘ ଆଏବା, ଭାଲୁ ଆଏବା, ବରହା ଆଏବା, ଆଉ ବି ବହୁତ ଜିନିଷ୍ ଯେନ୍ ମାନେ ଆଏବାର୍ ଚାନ୍ସେସ୍ ଅଛେ। ତ ସେନ୍ତା ଜିନିଷ୍ ମାନକୁ ଆମେ ନିଜର ଜୀବନକେ ରିସ୍କ ରଖିକରି ମଜା କରୁଛୁ କାଣା, ପୁଟା ଭଜା ଖାଇବାର୍ ଲାଗି। ଠିକ୍ ଅଛେ। ଷ୍ଟାର୍ଟ କରିଦେମା। ତୁଇ ଏନ୍ତା ବନବୋ ହେ। ସର୍ପା ଥଣ୍ଡା ଲାଗୁଛେ। ଆମର ଯେନ୍ତା ଜାନିଥିବ, ରାହୁଲ ବାବୁ ବହୁତ ବଢ଼ିଆ ସେ କୁଟୁଛନ୍ ଆମର ପୁଟା ଭଜା କଲେ କଲେ କରି, ଠିକ୍ ଅଛେ। ଆମର ସୁଦାମ ଦୋସ୍ତ ସୁରକୁଟି ସୁରକୁଟି ଖାଉଛନ୍। ଆଉ ଅମିତ ଦୋସ୍ତ କଥା କାଣା କହେମେ, ସେ ବାବୁ ତ ପି ପି ଖାଉଛନ୍, ଠିକ୍ ଅଛେ, ମଦ ନାଇଁ, ଥମ୍ସଅପ୍ ପି ପି। ଆଉ ଇଟା ଅଛନ୍ ତ ଆଇଡଲ, ଆଇଡଲ ନାଇଁ କେଁ, ଲେଜେଣ୍ଡ, ଲେଜେଣ୍ଡ। ଲେଜେଣ୍ଡ ବୋଲ। ଇ ସବୁ ଜିନିଷ୍ର କାରନାମା ଇ ବାବୁ ରସିକ ଏକଲା କରିଛନ୍। ଆମେ ଖାଲି ନାମ ମାତ୍ର ଦର୍ଶକ ଆମେ, ବୁଝିଲ? ଆମେ ଖାଲି ଖାଇ ଜାନସୁଁ। ଆଉ ଆମର୍ ଦୋସ୍ତକେ ଟିକେ ଖାଲି ମୋଟିଭେଟ୍ କରି ଜାନସୁଁ ଟିକେ, ଦୋସ୍ତ ତମେ ଏନ୍ତା କରବା, ସେନ୍ତା କରବା ବୋଲିକିରି। ବାକି ସବୁ କାମ ଆମର୍ ଦୋସ୍ତ ଏକଲା କରସନ୍। Thank you ଦୋସ୍ତ, ତମେ ନାଇଁ ଥିଲେ ଆମେ ଗ୍ରୁପ୍ ଟିକେ ଅଧୁରା ଅଛେ, ଅଧୁରା ନାଇଁ, ଗ୍ରୁପ୍ ଏକା ନାଇନ, ଠିକ୍ ଅଛେ। ତ ତାର୍ ପରେ ଆମେ ପ୍ଲାନ୍ କରୁଛୁଁ କି ଚିକେନ୍ ରାନ୍ଧମୁ, 2 କେଜି ଚିକେନ୍ ଅନା ହେଇଛେ, ଠିକ୍ ଅଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ଆମେ କାଣା କରମୁ, ନାନ୍ ଆନି ପକଉଛୁ, ନାନ୍ ସାଙ୍ଗେ କୁଟମୁ ଚିକେନ୍, ଆଉ ରାତ ସାରା ନାଚମୁ, ଠିକ୍ ଅଛେ। ଆଉ ଜହ୍ନ ମାମୁକେ ଦେଖ, କଲେ କଲେ କରି ଜହ୍ନ ମାମୁ ସରଗସତୀ। ହାୟ ରେ ମୋର ରାନୀ ଗୁରି, ପାୟଲ ପାଲି କେତେ ଚାଲୁଛୁ। ଦେଖୁଛ, ଆମର ଏଟା ହଉଛେ ମଦ, ମଦ। ଆମେ ଏନ୍ତା ହିସାବେ ମଦ ପିଇଛୁଁ, ଦେଖ। ସେ ମଦର କମ୍ପାନୀର ନାଁ ହଉଛେ ଥମ୍ସ ଅପ୍, ଠିକ୍ ଅଛେ। ଆଉ ଏଟା ମୋର୍ ଦିରେ ଟିକେ ରୁକା ହେବା, ଆଇବି, ଥମ୍ସ ଅପ୍ ବାଲା ଆଇବି। ରୁକ, ରୁକ, ଭଲସେ ଟିକେ ରୁକ, ଚାଖନା ଟିକେ ମଜା ଲାଗବା। ଓହୋ ହୋ, କଟାଇ ଧରବୁ। କାଟି, ଓହୋ, ସରି ସରି ସରି। ଧର ପଡ଼ିକେ କ୍ୟାମେରା ଧରିଛା। ହଁ ଦୋସ୍ତ, କାଣା କହେବା ଚାହୁଁଛ? କିଛି ନି କହେବା ଚାହୁଁଛ? ଟାଟା, bye bye, good night. ସିଆଡ଼େ ଆମର ନିଆଁ ଜଲୁଛେ କଲେ କଲେ କରି। ଜଙ୍ଗଲ ଦେଖୁଛ ତ, କିଛି ଦିଶୁ ନଥିବା କ୍ୟାମେରାରେ, ଜାଣିଛେ ମୁଇଁ। ଆଉ ଏଇଟା ହଉଛି ଆମର କ୍ୟାମ୍ପ। ସିଏ ତ ମଲା, ହେଇ! ସିଏ ତ ମଲା, ଭଲ ପାଉଛେ ତୋତେ ନିଜର ଭାବି କରି। ରାଜା ବନି କରି, ହାରେ ମୋର ରାନୀ ବନି। Cheers! Cheers! ତ ଇଟା ହଉଛେ ଆମର କ୍ୟାମ୍ପ, ଯେନ୍ତା ଦେଖି ପାରବ, ଗାଡ଼ି ମାନଙ୍କର ଥ୍ରୁରୁ ଆମେ ଇଟାକେ ଆମେ ଗୁଟେ ସପୋର୍ଟ ଦେଇଛୁଁ, ଠିକ୍ ଅଛେ? ଗୁଟେ ପ୍ରକାରର ଇଟା କଲମ ମାନେ ପଡ଼ିଛେ, ଠିକ୍ ଅଛେ? ଆଉ ଏନ୍ତା କ୍ୟାମ୍ପିଂ ବହୁତ ରେୟାର କରବାକେ ମିଲସି, ଆଉ ଏନ୍ତା ମୌକା ମାନେ ଆମେ ଛାଡ଼ୁନି। ତ ସବୁ ବର୍ଷ ଆମେ ଜଙ୍ଗଲ ପାଖେ ଯେହେତୁ ଆମେ ରହେସୁଁ, ତ କାଁ ହେଲା ତାର୍ ଜଙ୍ଗଲର ଆମେ ବେନିଫିଟ୍ସ ନି ଉଠାମୁ, ଠିକ୍ ଅଛେ? ତ ବହୁତ ବଢ଼ିଆ ସେ ଆମେ ଏନ୍ତା କ୍ୟାମ୍ପ ବନେଇ କରି ଇନେ ରହୁଛୁଁ। ଚାରିଆଡ଼େ ଦେଖି ପାରବ, ଜଙ୍ଗଲ ହି ଜଙ୍ଗଲ ଅଛେ। ଜୀବନ ପୁରା ଧକ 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 କରୁଛେ ଇ ଜାଗାରେ। କେତେବେଲେ କାଣା ଗୁଟେ ପଲେଇ ଆଇଲା ବେଲେ ସର୍ବନାଶ ହେଇଯିବା, ବାକି ହେଟା ବି ଗୁଟେ ପ୍ରକାର ଆଡଭେଞ୍ଚର କୁହାଯାଏସି, ବୁଝିଲ? ବହୁତ ମଜା ଲାଗ୍ସି, ଠିକ୍ ଅଛେ? ଆମର ଦୋସ୍ତ କେ ସବୁ ଜିନିଷର କ୍ରେଡିଟ୍ ଯାଏସି, ଆମର ଦୋସ୍ତ ବହୁତ ବଢ଼ିଆ ସେ ସବୁ ଜିନିଷକେ ହ୍ୟାଣ୍ଡେଲ୍ କରୁଛନ୍, ଠିକ୍ ଅଛେ? ଆରେଞ୍ଜ ବି କରୁଛନ୍। ଏ, ଇଟା ଆନବା ବଏଲା, ନାଚି ଦେଲା। ଆଲେ ମୋ ଜୀବନ ବିତା ତତେ ଛାଡ଼ି। ହେଇ! ହେଇ! ଆଇବୁନି ଲୋ ଗଜବକୁ ତା। ହେଇ! ଆରେ ସରିଗଲା। ଏ ଦେ କଟ କଟ ଯାଉଛେ ଗଡ଼ି ଲୋ ଶଗଡ଼ ଗାଡ଼ି। ଏ ଧନ ନାଇଁ ଦେ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି। ଧନ ନାଇଁ ଦେ ନାଇଁ ଦେ ମୁଡ଼ି ଗୋ ଶଗଡ଼ ଗାଡ଼ି। ପାହାଲେ ବୁନିଛେ ଦେଶୀ ବିହନ, ପାହାଲେ ବୁନିଛେ ଦେଶୀ ବିହନ, ତତେ ଉଛୁଲି ଯିବା କାଏ ପୁଆଲ ବାଡ଼ି ଗୋ ଶଗଡ଼ ଗାଡ଼ି। ଏ ଧନ କେ କଟ କଟ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି। ଏ କଜଲି କଜଲି ଆଖିନେ ତୋର କଜଲ ଗାର। କହୁଛେ ରସିଆ ପିଲା ଗୋ ମତେ ପ୍ରେମ କର। କହୁଛେ ରସିଆ ପିଲା ଗୋ ମତେ ପ୍ରେମ କର। ଅଳତା ସିନ୍ଦୁର ଦିଶେ ଲାଲ ଜର ଜର। ଅଳତା ସିନ୍ଦୁର। So Happy New Year, Happy New Year, Happy New Year! ସମସ୍ତଙ୍କୁ ମୁଇଁ ହାପି ନ୍ୟୁ ଇୟର୍ ଜୋରଦାର ହିସାବେ ୱିଶ୍ କରୁଛେଁ। କଲେ କଲେ କରି ସମସ୍ତେ ଧୁମଧାମରେ ନିଜର ନ୍ୟୁ ଇୟର୍ ସେଲିବ୍ରେସନ୍ କର। ଆମର ଏନ୍ତା କେନ୍ ଜଙ୍ଗଲ ଗୁଟିକେ ଯ ଆଉ ପାର୍ଟି କର, ଠିକ୍ ଅଛେ? ଫ୍ୟାମିଲି ସାଙ୍ଗେ ଲଢୁଛି। ହେଁ? ଆଉ ନିଜର ମଦ ପାନ୍ ନି ପିଇବ, ମଦ ପାନ୍ ପିଇବାଟା ଭଲ୍ ନୁହେଁ ସେ ନୂଆ ବର୍ଷ ଦିନ। ତ ନିଜର ଫ୍ୟାମିଲି ସାଙ୍ଗେ, ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ ଆଉ ନିଜର ରିଲେଟିଭ୍ ମାନଙ୍କର ସାଙ୍ଗେ ନ୍ୟୁ ଇୟର୍ ସେଲିବ୍ରେସନ୍ କର, ଠିକ୍ ଅଛେ? ମଜା ମସ୍ତି କର, କାହିଁ ତ ନୂଆ ବର୍ଷ, ନୂଆ ଶୁରୁଆତ। ତ ସବୁ ଜିନିଷ୍କେ ଗୁଲି ମାରିକରି ଯାହା ବି ଜିନିଷ୍ ଅଛେ, ମାନେ ଯେନ୍ସି ବି ନେଗେଟିଭ୍ ଥିଙ୍କିଂ ଅଛେ କି ଯାହା ବି ଅଛେ, କିଛି ଫ୍ରଷ୍ଟ୍ରେସନ୍ ଅଛେ, କିଛି ଆଗ୍ରେସନ୍ ଅଛେ, ଯାହା ବି ଜିନିଷ୍ ଅଛେ, ସବୁ ଜିନିଷ୍କେ ସାଇଡ଼୍ ରଖିକରି ଗୁଟେ ନୂଆ ଶୁରୁଆତ୍ଟେ କର। ଆଉ ନୂଆ ଶୁରୁଆତ୍ କାଣା? ଖୁସିରେ କର, ଠିକ୍ ଅଛେ? ତ ନୂଆ ବର୍ଷ ଦିନ ଆରାମସେ ଧୁମଧାମରେ ମୌଜ ମସ୍ତି କର। ହେଲା, ଆଶା କରୁଛେ ସମସ୍ତଙ୍କର 2022 ଯେନ୍ ହିସାବେ ଯାଇଛେ, ଖରାପ ହିସାବେ ଯାଇଛେ, ଭଲ୍ ହିସାବେ ଯାଇଛେ, ତାର୍ନୁ 100 ଗୁଣା ଭଲ୍ସେ 2023 ସମସ୍ତଙ୍କର ଯାଉ। ହୋପ୍ କରୁଛେ ମୋର୍ ବି ଭଲ୍ସେ ଯାଉ, ଆପଣମାନଙ୍କର ସମସ୍ତଙ୍କର ବି ଭଲ୍ସେ ଯାଉ, ମୋର୍ ସାଙ୍ଗମାନଙ୍କର ଯାଉ, ମୋର୍ ଫ୍ୟାମିଲିମାନଙ୍କର ସମସ୍ତଙ୍କର 2023 ବହୁତ ବଢ଼ିଆ ସେ ଯାଉ, ଠିକ୍ ଅଛେ? ବହୁତଟେ ଜିନିଷ୍ ଆମକୁ ଶିଖବାକେ ମିଲୁ 2023ରେ। ତ ଶିଖଲେ ହିଁ ଦୁନିଆରେ ବହୁତ ଆଗକେ ଆମେ ଯାଇପାରମା, ଠିକ୍ ଅଛେ? ଆମେ କାଣା, ଦୁନିଆର ସମସ୍ତେ ଯେତେ ଶିଖବେ ସେତେ ଆଗକେ ବଢ଼ବେ। ତ ଏବେ ଧୁମଧାମରେ 2023ରେ କାଁ କର୍ମା, ମଜା ମସ୍ତି କର୍ମା, ଏନ୍ଜୟ କର୍ମା ଲାଇଫ୍କେ, ଆଉ କଲେ କଲେ କରି ଆଗକେ ବଢ଼ମା, ଠିକ୍ ଅଛେ? ତ ଚାଲ, ଆମର୍ ଦୋସ୍ତ ମାନେ ମଟନ୍, ଚିକେନ୍ ଫିକେନ୍ ଯାହା ବି ଖାଉଛନ୍, ସେଥିରେ ଆମେ ଟିକେ ଜଏନ୍ କର୍ମା ଏବେ କଲେ କଲେ କରି, ଠିକ୍ ଅଛେ? ତ ଚାଲ ଯିମା, ଚିକେନ୍ ଟିକେ ଖାମା କଲେ କଲେ କରି, ଏ କଲେ କଲେ କରି, ଏ ଥମ୍ସଅପ୍ ପିମା, ଏ ଥମ୍ସଅପ୍ ପିମା। ତ ଆମେ ଥମ୍ସଅପ୍ ଟିକେ ପିବାର୍ ନାଇଁ, ଆମେ ଏବେ ଥମ୍ସଅପ୍ ପିମା। ଇ ଥମ୍ସଅପ୍କେ ଟିକେ ପିଇଲେ ଭଲ୍ ଲାଗ୍ବା ଚିକେନ୍ ସାଙ୍ଗେ। ତ ଆମର୍ ଦୋସ୍ତ ଟିକେ ହୁଡ଼ି ଦେଲେ, ସେଥିର୍ଲାଗି ଆମେ ଟିକେ କାଟବାକେ ପଡ଼ବା। ଦୋସ୍ତ, କଟ୍ ବୋଲି ଜିନିଷଟେ ଥିସି, କାଟିଦେମି। ଫାଇନାଲି ଇଟା 2022 ଗଲା, 2023 ଆସ୍ଲା। ତ ଆମର୍ ନିକେଶ ଦୋସ୍ତ କିଛି କହେବାକେ ଚାହୁଁଛନ୍, 2023ର ଆଇବାର ଖୁସିରେ ଦୁଇଟା ଶବ୍ଦ କହେବେ। ଠିକ୍ ଅଛେ ଦୋସ୍ତ, କାଣା କହେବା ଚାହୁଁଛ କହ। ଆକ୍ଚୁଆଲି କାଣା କହମା ଜାନିଛ? ହଁ। ଆକ୍ଚୁଆଲି କାଣା କହମା ଜାନିଛ? ହଁ, କହ। ସଭେ ଖୁସ୍ ରହ, ଭଲସେ ରହ। ହଁ। ଆରୁ କାଣା କହେମି? ହଁ। ଆର୍ କାଣା କହେମି? ଯେନ୍ ମାନେ ମौज ମସ୍ତି ନେ, ଯେନ୍ ମାନେ ଆକ୍ଚୁଆଲି ଜିନ୍ଦଗି ଝଣ୍ଡ କରିଦେଲନ, ପାଠ ସାଠ ପଢ଼ିକରି ଛାଡ଼ି ଦିଅ ପଢ଼ାପଢ଼ି, ହେଲା। ଆରୁ ଦୁନିଆରେ ଏନ୍ଜୟ କର, ପାଠ ସାଠକେ ଛାଡ଼ିକରି ଏନ୍ଜୟ କର ଖାଲି। ଇଆଡ଼େ ମୋର୍ ଦୋସ୍ତ ଟିକେ କହେବେ, ହେଲା। ସବୁ ଗୁଟେ ଗୁଟେ କହେ। ହଁ। ସାଇଲେଣ୍ଟ, ସାଇଲେଣ୍ଟ, ସାଇଲେଣ୍ଟ। ପାଠ ପଢ଼, ଚାକିରି ଲାଗି ନି ପଢ଼ଲେ ବି ପଢ଼। ଏ ଚାଲ, ଚାଲ, ଚାଲ। ହେଲା, ଆରୁ କାଣା, ନିଜ ଦିହ ଧ୍ୟାନ ନିଅ, ପଇସା ତ କମେଇ ପାରବ, ଦିହି ପାନ୍ ଟିକେ ହେଲ୍ଦି ଫେଲ୍ଦି ରଖ। ଦୋସ୍ତ ତମେ? ର, ର, ମୁଇଁ ବାଲ୍ ବୁଲି ଦିଏ। ମୁଇଁ ବେଶୀ କିଛି ନି କୁହେ, କାଲି 1 ତାରିଖଟା, ସଭେ କାହିଁ ନି ଯ ଦୁରିଆ, ଘରେ ଫ୍ୟାମିଲି ସାଙ୍ଗେ ମौज ମସ୍ତି କର, ଆର୍ ଘରେ ଶାନ୍ତିରେ ରହ। ନାଇଁ ତ ଜାନିଛ 1 ତାରିଖ କାଣା ଆକ୍ସିଡେଣ୍ଟ ଫେକ୍ସିଡେଣ୍ଟ ବହୁତ ହେସି, କିଛି ରିସ୍କ ନାଇଁ ଭାଷଣ ମାରିଛ, ବୁଝିଲ? ଜଙ୍ଗଲ ତଲେ ଅଛୁ ଆର୍। ନାଇଁ, ମୁଇଁ ଜଙ୍ଗଲ ତଲେ ବି ନ ଆକ୍ସିଡେଣ୍ଟ ହେବାର ଚାନ୍ସ ନାଇଁ ନ ନା, ଗାଡ଼ି ମଟର ନାଇଁ ନ। ବାଘ ଗୁଟେ ବେଟି ନେଲେ କେନ୍ତା? ବାଘ ଫାଘ ନାଇଁ ନି, ଇନ ସବୁ ଟାଙ୍ଗି ଫାଙ୍ଗି ସବୁ ରେଡି ଅଛେ। ଆଉ ତମେ ବନ୍ଧୁଗଣ? ହସୁଥ, ଖେଲୁଥ, ବୁଲୁଥ and happy new year. ଆର୍ ବେଖିଆଲି ଗାନାଟେ ଫେର୍ ଗାଇ ଦେଉଥ। ରାହୁଲ ଗୁଟେ ଗାନାଟେ ଗାଇବି ନୂଆ ବର୍ଷ। ଦେଖ କେତେ ବଢ଼ିଆ ସେ ଆରାମ ସେ ଚିକେନ୍ ଖାଉଛନ୍। ଆଉ ଚିକେନ୍ ବହୁତ ବଢ଼ିଆ ଲାଗୁଛେ। ପୁଟା ଭଜାର ନୁ ବି ଚିକେନ୍ର ଟେଷ୍ଟ ବହୁତ ବଢ଼ିଆ ଲାଗୁଛେ। ଚିକେନ୍ର ପିସ୍ ମାନେ ବଡ଼ ବଡ଼ ଟିକେ ଅଛେ ବୋଲି ଆହୁରି ଟେଷ୍ଟ ଲାଗୁଛେ। ତ ଆମର୍ ଦୋସ୍ତର ତାରିଫ କାଣା କରମି ଦୋସ୍ତ, ତମକୁ ତାରିଫ କରବାର୍ ଲାଗି ଭଲ୍ ନି ଲାଗେ ମତେ, ଜାନିଛ ତ? ତମ ତାରିଫର ଲାୟକ ନି ସେ ହୋ, ତମେ ବହୁତ ବଡ଼ ତାରିଫର ଲାୟକ ଆଓ, ଜାନିଛ ତ? ତ ଏବେ ଗୁଟେ ମାନେ ଖତରା ଜିନିଷଟେ ହେଲା। ଏବେ ଦେଖ, ମାହୋଲଟା ପୁରା ଶାନ୍ତି ଅଛେ। କାଁ ହେଲା ଶାନ୍ତି ଅଛେ ଜାନିଛ? କି ଏବେ ଆମର୍ ହେ ଡୁଲିରୁ ସାମ୍ନାରେ ଗୁଟେ ଡୁଲିଟେ ଅଛେ, ଗଛର ପଛାଡ଼େ ଗୁଟେ ଡୁଲିଟେ ଅଛେ। ସେ ଡୁଲିରୁ କାଁ ହେଲା କି ଏନ୍ତା ହେଲା କି ମାନେ ସେ ବରହା ଫରହା ମାନେ ନାଇଁ ଥିସନ୍ କେଁ, ସେମାନେ ଚାଲଲେ ରାତିରେ ବେଲେ କେନ୍ତା ଲାଗ୍ବା, କୁକୁର୍ ବି ଗଲେ ହେନ୍ତା, ମାନେ ସେ ବରହା ଗୁଟେ ଆମର୍ ସାମ୍ନାରୁ ଜଷ୍ଟ କ୍ରସ୍ କଲା। ତ ଆମର୍ ଜୀବନ୍ ଧକ୍ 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 କଲା। ଆମର୍ ନିକେଶ ଦୋସ୍ତକେ ଦେଖୁଛ, ସେ ବାବୁ ପୁରା ଟାଙ୍ଗିଆ ଫାଙ୍ଗିଆ ରେଡ଼ି ରଖିକରି ରଖିଥିଲା। ତାର୍ ଦ୍ୱାରା କିଛି ବି ଯଦି ଇନ୍ କେସ୍ ଆମର୍ ଉପରେ କିଛି ବି ମାନେ ସଙ୍କଟ ଆଏଲା ବୋଲେ ଆମର୍ ଦୋସ୍ତ ସାଙ୍ଗେ ସାଙ୍ଗେ ଡାଇରେକ୍ଟ ଆଟାକ୍ ହେଇଯିବା ବୋଲି ସେଟା ପ୍ରିପେୟାର ହେଇକରି ଥିଲୁ, ଠିକ୍ ଅଛେ। ତ ଆମର୍ ଅମିତ୍ ଦୋସ୍ତ ଯେନ୍ତା ସାଉଣ୍ଡ ଶୁନଲେ, ପୁରା ଯେନ୍ ରେଟ୍ରେ ଗୁଟେ ଜମ୍ପ ମାରଲେ, ବସି କୁରୁ ଜନେ 10 ଫୁଟ୍ଟେ ଡେଗି ଦେବା, ହେ ରେଟ୍ରେ ଡେଗି ଦେଲା, ଭାଗଲା। ପୁରା ଛିନଛାନ ପାଲି ପଲାଲା ଏନ୍ତା ଲାଗଲା। ପାଗଲ ହେଇଯିବ, ଯେନ୍ ରେଟ୍ରେ ଡରଲା ହେଇଛେ, ସେ ଡରଲା ତ ଡରଲା, ତାର୍ ସାଙ୍ଗେ ତାର୍ ଦେହେ ସାରାରେ ସବୁ ଚିକେନ୍ ପୁରା ଲେପି ଦେଲାନ, ସେ ରେଟ୍ରେ ଜମ୍ପ ମାରଲା। ତ ଅମିତ୍ ଦୋସ୍ତ, ତମକୁ କେନ୍ତା ଲାଗଲା ହୋ ସେ ସାଉଣ୍ଡଟା ଶୁନିକରି, ଟିକେ କହ ତ ଟିକେ ଆମର୍ ଦର୍ଶକ ମାନଙ୍କୁ। ବାଲ୍ ବୁଲି ଟିକେ ସଲକେଇ ଦେ ତୁଇ। ମୁଇଁ କାଁ ସଲକାମି, ତମର୍ ବାଲ୍ ତମେ ସଲକାଅ। କାଁ ବୋଲଛୁ, କହ ତ ଟିକେ କେନ୍ତା ଲାଗଲା ସେ ସାଉଣ୍ଡ ଶୁନଲାକେ ଟିକେ, ବରହାର ସାଉଣ୍ଡ? ସାଉଣ୍ଡଟା ମତେ କହିଦେବାର୍ ନି ବୋଇ ମାନେ। ହଁ, ଏବେ କହ ଦୋସ୍ତ। ସେ ସାଉଣ୍ଡଟା ଶୁନିକିରି ଟିକେ ବହୁତ ଜୋର୍ ଟିକେ ଡର୍ ଲାଗଲା, କାଣା କି ମୋର୍ ପଛଆଡ଼େ ଅନ୍ଧାର୍ ହେଇଥିଲା, ତ ମୁଇଁ ଭାବଲି ମୋର୍ ପାସ୍କେ ପଲେଇ ଆଇଲା ବୋଲି, ସେଥିର୍ଲାଗି ବୋଲି ମୁଇଁ ଇଆଡ଼େ ଜମ୍ପ ମାରିଦେଲି, ଆଉ ସେଥିର୍ଲାଗି ବୋଲି ଆମର୍ ଥାଲିର୍ ଚିକେନ୍ ବି ଲେହେଟି ଗଲା। ଆଉ ଇ ଜାଗାରେ ଟିକେ କେନ୍ତା ଲାଗୁଛେ କହ ତ? ଇ ଜାଗାରେ ଆଗରୁ ନାଇଁ କେଁ, ଇ ଜାଗାରେ ଆଗରୁ କାଣା ହଉଥିଲା ଜାନିଛ? ଇ ଜାଗାରେ ଆଗରୁ ଯେନ୍ ମାନେ ଖରାପ୍ ହେଇଥିଲେ ସେମାନଙ୍କୁ, ହଁ, ଯେନ୍ ମାନେ ଖରାପ୍ ହେଇଥିଲେ ସେମାନଙ୍କୁ ଆନିକରି ଇନେ ତୁପା ହଉଥିଲା, ଠିକ୍ ଅଛେ। ତ ସେଟାକେ ଭାବିକରି ଆମର୍ ଅମିତ୍ ଦୋସ୍ତ ଆଉ ଡରି ଯାଉଛନ୍ ଟିକେ। ସେ ଦେଖ, ଚେରପେଟି କରି ଆମର୍ ଅମିତ୍ ଦୋସ୍ତ ଶୁଇଛନ୍। ଇ ସାଉଣ୍ଡ ଶୁନଲ କେଁ, କାଁ ସାଉଣ୍ଡ ହେଲା? ଫାଇନାଲି ଇଟା ଆମେ ଘରକେ ପଲେଇ ଆସ୍ଲୁ, ଠିକ୍ ଅଛେ। ଏବେ ଜଷ୍ଟ ମୁଇଁ ବ୍ରଶ୍ କରଲି। ଆଉ କାଲି କାଣା ହେଲା କି, କାଲି ମୋର୍ ମୋବାଇଲ୍ରେ ଚାର୍ଜ ଖତମ୍ ହେଇଗଲା, ଯେନ୍ଥିର୍ ଲାଗି ମୁଇଁ ଆଗ୍କେ ଭିଡ଼ିଓ ବନେଇ ନାଇଁ ପାରଲି। ଆଉ ହେନ୍ତା ବରହା ଗୁଟେ ଦିଟା ଆଇଲେ, ଯେନ୍ମାନଙ୍କୁ ଦେଖିକି ଆମେ ଟିକେ ଡରଲୁ। ଠିକ୍ ଅଛେ, ଭଲ୍ ବି ଲାଗଲା, ମଜା ବି ଲାଗଲା। କାଏଁ ତ ହେ ଜାଗାରେ ବରହା ମାନେ ଆଉଥିସନ୍ ନ, ବମ୍ ବୁମା ଫଟେଇ କରି ଏମାନଙ୍କୁ ଭଗାସନ୍, ଠିକ୍ ଅଛେ। ତ କାଲି ଯେନ୍ତା ଆମେ ଶୁଇଲୁ ଆଉ ସକାଲେ ଯେନ୍ତା ଉଠଲୁ, ଭୟଙ୍କର ଜିନିଷ୍ ହେଲା। ସେ ଭୟଙ୍କର ଜିନିଷ୍ ହଉଛେ କି ମୋର୍ ଗାଡ଼ି ଏକା ଖରାପ ହେଇଗଲା, ଷ୍ଟାର୍ଟ ଏକା ନି ହେଲା। ଆମେ ଭାବଲୁ କି ଗାଡ଼ି ଥଣ୍ଡା ହେଇଛେ, ହେଥିଲାଗି ଷ୍ଟାର୍ଟ ନି ହେବା। ବହୁତ ଷ୍ଟାର୍ଟ କଲୁ, ଚେଷ୍ଟା କଲୁ, ଠେଲାଲୁ, ବହୁତଟେ ଜିନିଷ୍ କଲୁ, ଫିର୍ ବି କିଛି ନି ହେଲା। ତ ଫାଇନାଲି ଆମେ କାଣା କଲୁ, ଗାଡ଼ିକେ ଠେଲି କରି ଆନଲୁ। ତ କାଣା ହେଲା, ମୋର୍ ଇ ଲେଫ୍ଟ ହ୍ୟାଣ୍ଡ ନି ଦେଖୁଛ, ଇ ଲେଫ୍ଟ ହ୍ୟାଣ୍ଡ ପୁରା ଭୟଙ୍କର ରେଟ୍ରେ ପେନ୍ ହେଲା, ଅଧା ଘଣ୍ଟା ତକ୍ ପେନ୍ ହେଲା। କାଏଁ ତ ଇ ହାତେ ବାଇକ୍ ଧରିଥିଲି, ଇ ହାତେ ଜଣଙ୍କର ହାତ ଧରିଥିଲି, ଯେ ଘିଚୁଥିଲା ମତେ, ଠିକ୍ ଅଛେ। ଏନ୍ତା ବହୁତଟେ ପ୍ରୋବ୍ଲେମ୍ ହେଲା, ଖାଲ୍ ଢିପ୍ ଯାହେଁ ତାହେଁ ଜିନିଷ୍ ମାନେ ହେଲା। ଆଉ ଫାଇନାଲି ଏଟା ଘରକେ ଆଇଲୁ, ଟିକେ ଭଲ୍ ଲାଗଲା। ଏବେ ଯିମା କଲେ କଲେ ତଲେ କାଣା ବନା ହେଇଛେ ଖାଏମା, ଆଉ ତାରପରେ ମାର୍କେଟ ଟିକେ ଯିମା। ମାର୍କେଟରେ ଛୋଟିଆ ମୋଟା ଦୁଇଟା କାମ୍ ଅଛେ, ସେଟା ସାରି କରିକି ଶୁଇମା, ଭୟଙ୍କର ରେଟ୍ରେ ଶୁଇମା, ଠିକ୍ ଅଛେ। ତ ଚାଲ କଲେ କଲେ କରି। This is my breakfast, ଠିକ୍ ଅଛେ। ଏତ୍କିରେ ଖାଇ ପାରମି ନି କହି ନି ପାରେ, ବାକି ଖାଏମା, ହେଥିରେ କାଣା ଅଛି। କାହିଁକି ତ କାଲି ରାତି ଭଲସେ ଖାଇନି ଆମେ, ଯେହେତୁ ଭୁଜି ଭୁଜା କରାଲା, ଚିକେନ୍ ବେଶୀ ଖାଇ ନି ହୁଏ, ନାନ୍ ବି ବେଶୀ ଖାଇ ନି ହେଲା। ତ ଏବେ ଏଠି ଯାହା ପାରମା ତାହା କୁଟମା ଆଉ, ଠିକ୍ ଅଛେ। ତ this is my ଭାଉଜ, କଲେ କଲେ କରି ଚୁରେ ନଉଛନ୍ ମା ହାରେ ବା। ଓ ୟେସ୍ ୟେସ୍, ହୁ କେମ୍? ତୁମ ଆଏ? ଆଓ, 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 ଆଓ। ଦୁଇଟା ଭାଇ ଆଉ ଗୁଟେ ବହେନ୍, ତିନି ଭାଇ ବହେନ୍ ଫଟୋ ହଉଥିଲେ କଲା କଲା କରି, ଠିକ୍ ଅଛେ। ଆଉ ଇ ଗୁଣ୍ଡା ଦେ କାଁ କରୁଛେ ଏଇଟା? ଇ ଗୁଣ୍ଡା ଦେଖୁଛେ ସୌରଭ ଯୋଶୀର ବ୍ଲଗ୍। କାହାର ବ୍ଲଗ୍ ଏଟା ଦେଖୁଛେ? ହଁ, ସୌରଭ ଯୋଶୀର ବ୍ଲଗ୍ ଦେଖୁଛେ ଆଉ କଲା କଲା କରି। ତ ଦୋସ୍ତ, ଭଲ୍ ଭଲ୍ ତ ସବୁ? ଚାଲ, ଚାଲ। ତାଙ୍କର ଭାଇକେ ଖୁଏଇ ଦେବେ ପରେ କଲା କଲା କରି। ଇଏ ବା ଦେଖୁଛ, ଓ ଭାଇ ବହେନର ପ୍ୟାର କଲା କଲା କରି। ଖିରି ଟିକେ ଦଉଛନ୍ ଏଇଟା ଭାଉଜ। ହଁ, ତମେ କୁଟ ଆଚିନ୍, ଏଇଟା ବରଗଡ଼ିଆ ପିଲା, ଠିକ୍ ଅଛି। ଆଉ ଏଇଟା ସବୁ ଖାନା ଫିରେଇ ନଉଛନ୍, ଭଲ୍ କାମ ନାଇଁ କରବା ତମେ ଏଇଟା। ଆଉ ଗୁଟେ ଗୁଣ୍ଡା ତ କାଁ କରୁଛେ କି ଜାନି, ଟ୍ରିମରରେ ତାର ଦାଢ଼ି ଟ୍ରିମ୍ କରୁଛେ, ତାହାକେ ଟାଇମ୍ ନାଇଁ ମିଲିଥିଲା ଯେ ଆଚିନ୍ ଟ୍ରିମ୍ କରୁଛେ। କମେଡ଼ି ମନୁଷ୍ୟ ଜାନବୁ ନ, ଆଉ ଦାଢ଼ି ନି ବାହାରେ ନା, ନୂଆ ବର୍ଷରେ ଚତର ଉଛୁଛି। ନାଇଁ କି? ହୋ, ବସ, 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 ଖାନା ଖାମା, ବସ, ବସ। ବସ, ଟିକେ ନ ଖାଇବ ହୋ। ବସ ହୋ। ନାଇଁ, ନାଇଁ, ବସ, ବସ, ବସ। ତୁମେ କେନ୍ତା ଯାତ୍ରା କରୁଛ ହୋ? ଟିକେ ନ ଖାଇବ, ବେଶୀ ନାଇଁ। ନାଇଁ, ନାଇଁ। ହାରେ, ହାରେ, କତରେ ଦେ, ହାରେ, କତରେ ଦେ। ଏବେ ମୁଇଁ ଖାଉଛେଁ ଏଇଟା, କଲେ କଲେ କରି ଦେଖ। ତ ଇ ଭାଉଜ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲବାର୍ କେ, ମାନେ ବ୍ଲଗିଂ କରବାର୍ କେ ବହୁତ ଇଚ୍ଛା ଅଛେ। ତ ସେ ଭାବୁଛନ୍ କି ମାନେ ଲୋକ୍ ପସନ୍ଦ କରବେ କି ନାଇଁ, ଭଲସେ ମୁଇଁ ବ୍ଲଗିଂ କରିପାରମି କି ନାଇଁ, ସେଥିର୍ ଦ୍ୱନ୍ଦ୍ୱରେ ଅଛନ୍। ତ ଟିକେ ଯଦି ମୋର୍ ସବସ୍କ୍ରାଇବର ମାନେ ଭଲସେ ଟିକେ ଦେଖୁଛ ବୋଇଲେ ଟିକେ ସଜେସନ୍ଟେ ଦେଇଦିଅ କି ବ୍ଲଗ୍ ବନାବେ, ଠିକ୍ ଅଛେ? ଆପଣମାନଙ୍କର ଯଦି କଥା ଶୁନଲେ ଭାଏଲ୍ ବ୍ଲଗ୍ଟେ ବନାବା ଷ୍ଟାର୍ଟ କରବେ। କଲା କଲା କରି ଘରେ ବୋର୍ ହେଇଯାସନ୍ ବୋଇଲେ ଭାବସନ୍ କି ବ୍ଲଗ୍ ବନାମି ବୋଲିକି, ବାକି ବନାବାର୍ ନାଇଁ, ଠିକ୍ ଅଛେ? ତ ଟିକେ କମେଣ୍ଟ କରିଦିଅ, ସେ ବ୍ଲଗ୍ ବନାବାର କଥା କି ନାଇଁ, ଠିକ୍ ଅଛେ? ତମେ କାଣା କହୁଛ, ବନାବ କି ନାଇଁ? ଏନ୍ତା ତମେ ବ୍ଲଗ୍ ବନାବ କାଁ? ହାଁ? ଲାଜା ନି ହୋ, ଲାଜା ହେଲା ପରେ ତମେ ଆଗକେ କେନ୍ତା ଗତି କରବ, କହ ତ? ହାଁ? ତମେ କାଣା ବଲବାର୍ ଚାହୁଁଛ, କହ? ଖାଉଥ, ପିଉଥ, ମଜା ମାରୁଥ। ବାଏ ବାଏ ବାବୁ, ବାଏ ବାଏ, ବାଏ ବାଏ, ବାଏ ବାଏ। ଦୁଇ ଜଣ ପୁରା କଲା କଲା କରି ମଗ୍ନ ହେଇକରି ମୋବାଇଲ୍ ଚଲଉଛନ୍, ଦେଖି ପାରୁଥିବ। ଓ ହୋ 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 ହୋ, କତଇ ଜହେର୍। କାଁ ହେଲା ଏନ୍ତା ସମସ୍ତେ ଗୁମସୁମ ହେଇକରି ବସିକରି ମୋବାଇଲ୍ ଚଲଉଛନ୍ ଜାନିଛ? ସେ ବାବୁ ରସିକ ଗୁଟେ ଅଛି, ଏଣ୍ଟ୍ରି ମାରବା ଇଆଡ଼ୁ, ନି ମାରବାର୍ ତାଲ୍। ସେ ବାବୁ ରସିକ ଗାଧଲା, ଖାଏଲା, ପିଇଲା, ମା ହା, ଘଣ୍ଟେ ଆମକୁ ୱେଟ୍ କରାଲାନ। ତ ଆମେ ରାତି ଶୁଇନି, ତ ଆମକୁ ଝୁମରା ଝୁମରା ଲାଗୁଛେ, କଲେ କଲେ କରି। ରାହୁଲ କେତେକ ଝୁମରି ଯାଉଛନ୍, ଇ ବାବୁ ବି ମୋବାଇଲ୍ ଚଲଉଛେ, ବାକି ଝୁମରୁଛେ, ବହୁତ ଝୁମରା ଲାଗୁଛେ, ଯାଇକି ଶୋଇବାକେ ପଡ଼ବା। ତ ଚାଲ ଯିମା ପିଲେ, ଚାଲ, ଏ ଚାଲ, ଚାଲ ଯିମା, ଯିମା, କଲେ କଲେ କରି। ଫାଇନାଲି, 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 1 ଜାନୁଆରୀଟା ଆମର୍ ଖତମ୍ ହେଇଗଲା, ଠିକ୍ ଅଛେ। ଯାହା ବି ମଜା କଲୁ, ଯାହା ବି ଆମେ ସବୁ ଜିନିଷ୍ କଲୁ, ସବୁ ଜିନିଷ୍ ଆମକୁ ଭଲ୍ ଲାଗଲା, ଠିକ୍ ଅଛେ। ଆଉ ସମସ୍ତେ ନିଜ ନିଜର୍ ଘରକେ ପଲାଲେ। ଆମର୍ ଦୋସ୍ତ ମୋର୍ ସାଇଡ଼୍ରେ ଠିଆ ଗୋଟେ, ସରି, ଶୁଇଛନ୍, ଠିକ୍ ଅଛେ। ଆଉ ରାହୁଲକେ ବି ଆମେ ଛାଡ଼ିଦେନୁ, ସେ ବି ରାହୁଲ ପଲାଲେନ ତାଙ୍କର୍ ବରଗଡ଼କେ, ଠିକ୍ ଅଛେ। ତ ଇ ଦିନଟା ଭୁଲି ନାଇଁ ହୁଏ, ବହୁତ ବଢ଼ିଆ ଲାଗଲା, ବହୁତ ମଜା ଲାଗଲା। ଆଉ ନେକ୍ସଟ ଇୟର୍ ବି ହୋପ୍ କି ଆମେ ଇତାନୁ ଧୁମଧାମରେ ଆହୁରି ଭଲସେ ସେଲିବ୍ରେଟ୍ କରସୁଁ ଆମର୍ ନେକ୍ସଟ ଇୟର୍ ନୂଆ ବର୍ଷ, ଠିକ୍ ଅଛେ? ତ ଚାଲ, ଯଦି ବ୍ଲଗ୍ ତ ବହୁତ ଲମ୍ବା ହେଇଗଲାନ, ଠିକ୍ ଅଛେ? ଛାଡ଼, ତ ଯଦି ବ୍ଲଗ୍ଟା ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କଲେ କଲେ ଟିକେ କରିଦିଅ। ହଉଛେ ବୋଲେ କମେଣ୍ଟ ବି କଲେ କଲେ କରି ଠୁକି ଦିଅ, ଠିକ୍ ଅଛେ? ଏତେ ମେହନତ କରୁଛେଁ, ଟିକେ ସପୋର୍ଟ କରିଦେବ ବୋଲେ ଟିକେ ବହୁତ କୃପା ହେବା, ବହୁତ ଭଲ୍ ଲାଗ୍ବା, ମତେ ଖୁସି ଲାଗ୍ବା, ମୋର୍ ମେହନତ ଟିକେ ମାନେ ଗୁଟେ ରଙ୍ଗ ଲାଗୁଛେ ନି କହେସନ୍ କେଁ, मेरा मेहनत रंग लाया, ତ ସେନ୍ତା ମତେ ଟିକେ ଲାଗ୍ବା, ଠିକ୍ ଅଛେ? ତ ସବସ୍କ୍ରାଇବ୍ କର ଭଲସେ ଆଉ। ତ ଚलो, टाटा, बाय बाय, गुड नाइट, मिलते हैं नेक्स्ट ब्लॉग पे, ठीक है?